ବର୍ଷା ହଉଛେ ଜୋରସୋର। କାଣା ଦେଖୁଛୁ? ହ୍ୟାଲୋ ଫ୍ରେଣ୍ଡ, ନମସ୍କାର। Welcome to my YouTube channel. ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ହିଁ ଥିବେ। ତ ଚାଲୁନ୍, ଆଜିର୍ ଭିଡ଼ିଓରେ ଜଏନ୍ କରୁନ୍। ଆଜି ଆମେ କାଣା କାଣା କରୁଛୁଁ ଯେ, ତ ଜଏନ୍ କରୁନ୍ ଆଉ କମେଣ୍ଟରେ ବତାବେ ସବୁ କିଛି କାଣା କାଣା କେନ୍ତା ଲାଗଲା ଯେ। ତ ଚାଲୁନ୍, ଭିଡ଼ିଓରେ ଜଏନ୍ କରୁନ୍। ବର୍ଷାରେ କେନ୍ତା କରବା ବୋଲୁଥିଲି ବାବୁକେ, ସେ ପଲେଇ ଆସଲା ସ୍କୁଲରୁ। ବର୍ଷା ଟିକେ ଛାଡ଼ଲା ଯେନ୍ତା ପଲେଇ ଆସଲା। ଆଉ ଏବେକା ସେ ଫିର୍ ସେ ଟ୍ୟୁସନ୍ ଯିବା, ବର୍ଷା ଯଦି ଛାଡ଼ବା ବୋଇଲେ। ବର୍ଷା ତ ହଉଛେ ତାଲି। ତ ସେ ମ୍ୟାଗି ଖାଇମି ବୋଲଛେ, ତ ତାର୍ ଲାଗି ମ୍ୟାଗି ବନେଇ ଯାଉଛେ ମୁଇଁ। ସବୁ କିଚେନଟା ପୁରା କଚରା ହେଇଯାଇଛେ। ଏଇଟା ନାନୀ ଭୋଗ ଆନି ଦେଇଥିଲେ ତ କିଚେନରେ ରଖି ଦେଇଥିଲେ, ମୁଇଁ ରଖି ଦଉଛେ ଭିତରେ। ବାବୁ ବନେଇ କଲା ଖାଇଲା, ନିନି ଲାଗି ରଖି ଦେଇଥିଲି ମ୍ୟାଗି, ମ୍ୟାଗି ନାଇଁ ଖାଇଲା। ସବୁ ଇଆଡ଼େ ସିଆଡ଼େ ପଡ଼ିଯାଇଛେ। ବହୁତ ଖୁରିକିନା ବି ବହୁତ ଇଆଡ଼େ ସିଆଡ଼େ ପଡ଼ିଯାଇଛେ, ସବୁ ମାଜିଲେ ଯାଇଛେ। 6 ବାଜି ଗଲାନ, ରନ୍ଧା ରୁନ୍ଧି ବି ତାମାନେ ରାତିରଟା ଷ୍ଟାର୍ଟ ନାଇଁ କରବାର୍ ତାଲି ଆଜି। ଏମିତି ରାତିରଟା ଲେଟ୍ ହେଇଯାଏସି ବି, ମୁଇଁ ଜଲ୍ଦି ନାଇଁ ରାନ୍ଧି। ଆଉ ଦିନ ବେଲି ଟିକେ ହରବର ଥିସି, ସକାଲୁ ସ୍କୁଲ ଯିବାର ଥିସି ତ ବୋଇଲେ ହରବରରେ ହିଁ 9 ବଜେ ତକ୍ ରେଡି ହେଇସାରସି। ଆଉ ଏମିତି ରାତିରଟା ମୁଇଁ ମାନେ ସୁସ୍ତା ହିଁ ରାନ୍ଧସି, ଲେଟ୍ ହେଲେ ବି ଚଲସି। ଟିକେ ସଫା କରିନେସି ଆଉ ମୁଇଁ ତାପରେ ହିଁ ରାନ୍ଧମି। ଏବେ ନାସ୍ତା ବନାଲାକେ ସବୁ କଚରା ହେଇଯାଇଥିଲା। ଇନୁ ଦେଖି ପାରୁଥିବେ, ବାହାରେ ବି ମାନେ ସ୍କୁଲରୁ ଅଣା ହେଲା ଟିଫିନ, ଯେନ୍ଟା ଟିଫିନ ନେଇଥିସନ୍ ଆଜ୍ଞା, ତାପରେ ବାବୁ ମାନେ ଟିଫିନ ବି ଇନେ ପଡ଼ିଛେ। ମାନେ ସବୁ ଆଡ଼େ ଗୁଟେ ଗୁଟେ ଖୁରିକିନା ହେନ୍ତି ପଡ଼ିଛେ, ତ ସବୁ ଏବେକା ନେମି, ପୁରା ଗୁଟେ ଡାଲା ହେଇଯାଏସି ସବୁକେ। ତାପରେ ମାଜି ମୁଜା ଆନମି ଆଉ ତାପରେ ରନ୍ଧା ଷ୍ଟାର୍ଟ କରମି। ଆମ କୁନୁମୁନୁ ଏକଲା ହେଇଯାଇଛେ, ବାବୁ ଗଲା ଯେ, ନାହେଲେ ବାବୁର ପାଖକେ ଏନି ଟାଇମ୍ ଯାଉଥିସି, ଖେଲୁଥିସି। ସେ ଏକଲା ଏକଲା ଏଟା ଖେଲୁଛେ। ପାଣ୍ଡା ସାଙ୍ଗେ ଖେଲୁଛୁ ନା ରେ ମା? ଦେଖେ ଦେ, ତୋର ପାଣ୍ଡା ଦେଖେ ଦେ, କେଡ଼େ ପାଣ୍ଡାଟେ ଯେ। ଆମ ନିନି ଏଡ଼େ ପାଣ୍ଡାଟେ, କେଡ଼େ ବଡ଼ ପାଣ୍ଡାଟେ ନା ରେ ମା? ବର୍ଷା ଛାଡ଼ଲା ଯେନ୍ତା ବୁଲି ଆଇଛେ। ଲଟା ତ ପୁରା ଭରପୁର ହେଇଯାଇଛେ, ବହୁତ ସାରା ଲଟା ହେଇଯାଇଛେ। ବାକି ପାଖର ପାଖରଟା ଆଜି ଲଟା ସଫା କରେ କଲି। ଦେଖୁନ୍, ଇ ସାଇଡରଟା ଏଇଟା ମାନେ ଟିକେ ଟିକେ ସଫା କରେ କଲି। ମାନେ ଏବେ ହିଁ ଟିକେ ଆଗରୁ, ଘଣ୍ଟେ ଆଗରୁ ହିଁ ଏଇଟା ବନେଇ କଲି। ଏନେ ସବୁ ଗଛ୍ ମାନେ ଯେନ୍ ଥିଲା, ସେ ଗଛରେ ଏଇଟା ସବୁ ବନେଇ ଦେଲେ। ଏଇଟା ସବୁ ମାଖନ୍ ଗଛ୍ ଯିବା, ଜହ୍ନି ଗଛ୍ ଯିବା, ମୁଇଁ ଯେଟା ଯେନ୍ ଜଗେଇ ଦେଇଥିଲି। ଦେଖୁନ୍, ଏବେ ପୁରା ବାରି ହଉଛେ। ସେ ଗଛ୍ ମାନେ ଅଧା ଗଛ୍ ଏନଟା ଘିଚି ଦେଲି, ଥିଲା ଯାହା ବହୁତ ସାରା ପଲେଇ ଯିବା ଗଛ୍ ବୋଲିକରି। ତ ଇ ଗଛ୍ ଇ ଜାଗାକେ ଯିବା, ଇ ଉପରକେ ଯିବା, ତ ଏଇଟା ଗୁଟେ ବନେଇ କରିଛେଁ ଆଜି। ଆଉ ଲଟା ଦେଖୁନ୍, ପୁରା ଭର୍ତ୍ତି ହେଇଯାଇଛେ ବାରି ସାରା। ଆଉ ଆଜି ତୁଳସୀ ଗଛଟେ ବି ଜଗେଇଦେଲି। ତୁଳସୀ ଗଛ ପାଖେ ମାନେ ଅନ୍ୟ ଗଛଟେ ଘିଚି ଆନଲି, ଆରୁ ସେ ଗଛଟା ଥିଲା, ବାକି ଛୋଟିଆଟେ ଥିଲା, ତ ଏଇଟା ଆଉ ଗୁଟେ ଗଛ ଲଗେଇଦେଲି ଇ ପାଖେ। ଆଉ ଲେଟ୍ରେ ରାନ୍ଧି କରି ବି ରନ୍ଧା ରନ୍ଧି ବି ସବୁ ସରିଗଲା, ଆଉ କାମ କୁମା ବି ସବୁ ସରିଗଲାନ। ଆଉ ବାବୁଟା ଟ୍ୟୁସନରୁ ନାଇଁ ଆସବାର୍ ଦେଲି, ସେ ବାକି ଆଜିର ଭିଡିଓକେ ମୁଇଁ ଇନେ ହିଁ ଷ୍ଟପ୍ କରୁଛେଁ, ଆଉ ଦେଖା ହେମା ନେକ୍ସଟ ଭିଡିଓରେ। ସେତେବେଲେ ତକ୍ ଟେକ୍ କେୟାର, ବାଏ ବାଏ।